ଗୁଡ୍ ମର୍ଣ୍ଣିଂ, ହରେ କୃଷ୍ଣ। ମୋର୍ ଆଉ ଗୁଟେ ଫ୍ରେଶ୍ ନୂଆ ସକାଲକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଜୁହାର, ହରେ କୃଷ୍ଣ, ଜୟ ମା ସମଲେଇ। ସମସ୍ତେ ଆପଣମାନେ କେନ୍ତା ହେଇକିରି ଅଛନ୍? ଆମେ ବି ବହୁତ ଭଲସେ ଅଛୁଁ। ଆଜିର୍ ଦିନଟା ବହୁତ ସ୍ପେଶାଲ୍ ହେ, କାଏଁ ହେଲା କି ଆମେ ଯାଉଛୁଁ ଦୁଇ ଜଣ ଡୁଙ୍ଗରିପାଲି। ଗୁଟେ ନନ୍ଦର ଏନଗେଜମେଣ୍ଟ ଅଛେ, ତ ସେଥିର୍ଲାଗି ଆମେ ବାହାରିଛୁ ଆମେ ଡୁଙ୍ଗରିପାଲି। ତ ଯାଇକିରି ଆପଣମାନଙ୍କୁ ଫେର୍ ଦେଖାମି ସେନର୍ ଭିଉ କେନ୍ତା ଅଛି। ତାପରେ ଏଇଟା ଆମେ ବାହାରି ଗଲୁ କିଛି ନାସ୍ତା ପାନି କରିକିରି। ସକାଲୁ 9 ବଜେନୁ ବାହାରି ଗଲୁ ଆରୁ ବୋଧେ 11 ବଜେ ତକ୍ ପହଞ୍ଚି ଯାଇଥିଲୁ ସେ ଜାଗାକେ। ତ ଏନ୍ତା ଘଣ୍ଟେ ଘଣ୍ଟା ରାସ୍ତା, ବାକି ଆମେ ସ୍ଲୋ ସ୍ଲୋ ଗଲୁ। ଆଉ ଦେଖୁନ୍, ଏଇଟା ଫାସଡ଼ ବ୍ରିଜ୍ ବଲସନ୍ ଏଟାକେ, ଫାସଡ଼ ବାଟେ ପଡ଼ସି ଆଉ ସେ ବ୍ରିଜ୍ ଏ। ତ ଏଟାକେ କ୍ରସ୍ କରିକିରି ଆମେ ଗଲୁ। ତାପରେ ଗଲା ବେଲେ ବାଟେ ପଡ଼ଲା, ଚାଲୁନ୍ ଦେଖମା କେଖାଇ ଡ୍ୟାମ୍। ଦେଖୁନ୍, ଏଇଟା ଅଟକି ଗଲୁ ଟିକେ। ନାୟକ ବାବୁ କହୁଥିଲେ କି ନାଇଁ, ପହଲା ଯାଉଁ ଏନଗେଜମେଣ୍ଟ ଘର୍, ତାପରେ ଯିମା ବୋଲିକିରି। ତ ମୁଇଁ ବୋଇଲି କି ନାଇଁ, ଆସ୍ଲା ବେଲେ ସନ୍ଧ୍ୟା ହେଇଯିବା ଆଉ ଫେର୍ ଆସି ନାଇଁ ହୁଏନ, ଆଉ ଟିକେ ଦେଖି ନାଇଁ ହୁଏନ, ଟିକେ ହେଲେ ବୁଲିକି ଯାଇଥାଉଁ ଯେ ନେକ୍ସଟ ଟାଇମ୍ କେତେବେଲେ ଗୋଟେ ଫ୍ରି ହେଲେ ଆସ୍ମା ବୋଲିକିରି। ତ ଆମେ ଏଇଟା ବାହାରଲୁ। ବହୁତଟି ପିକନିକ୍ ସ୍ପଟ୍ ମାନେ ଅଛି, ତ ଏନେ ପିକନିକ୍ର ଲାଗି ବହୁତ ଲୋକ୍ ଆସିଥିଲେ ବହୁତ ଆଡ଼ୁ। ତ ଆମେ ଟିକେ ଖାଲି ଏନ୍ତା ବୁଲିକିରି ପଲେଇଲୁ। ଆମର ପ୍ଲାନିଂ ନାଇଁ ଥାଇ ଇନକେ ଆସବାର୍, ଫିର୍ ବି ଟିକେ ଦେଖବାର୍ ଲାଗି ନୂଆ ଜାଗା ପଲେଇ ଆସ୍ଲୁ, କାଏଁ ଲାଗି ମୁଇଁ ନାଇଁ ଆସିଥାଇ ତେଲ୍। ତ ଟିକେ ଏନ୍ତା ବୁଲାବୁଲି କରିକିରି ପଲେଇ ଆସ୍ଲୁ। ତାପରେ ଫାଇନାଲି ପହଞ୍ଚି ଗଲୁ ଆମେ ଡୁଙ୍ଗରିପାଲିକେ, ଟାଉନ୍ ଜାଗାକେ। ଟାଉନ୍ରୁ କରି ଗାଁ ଫିର୍ ପଡ଼ବା 2 କିଲୋମିଟର, ତ ସହଲା ଗାଁ। ଆଉ ସହଲାକେ ଆମକୁ ଫିର୍ ଯିବାର୍ ପଡ଼ଲା ଭିତରୁ କରିକିରି। ଆଉ ଗାଁ ଗହଲି ମାହୋଲ ଦେଖୁନ୍ କେତେ ବଢ଼ିଆ ଲାଗ୍ସି ଯେ, ଆଉ ବହୁତ ସୁନ୍ଦର ପୁରା ପରିବେଶ ଥିଲା। ଆଉ ଏଇଟା ଜାନୁଆରୀ ମାସର ଧାନ କଟା କୁଟି ଏଇଟା ଚାଲିଥିଲା। ଆମେ ପହଞ୍ଚି ଗଲୁ ଏନଗେଜମେଣ୍ଟ ଘରକେ। ଆଉ ଦେଖୁନ୍, ଏଟା ସେ ନନ୍ଦ, ସୀମା ଆଉ ବିଜୁ ଦୁହିଁଙ୍କର ଫଟୋ ଲାଗିଛେ। ତ ଏମାନଙ୍କର ଏନଗେଜମେଣ୍ଟ ହେବାର ଅଛେ ଆଜି। ତାପରେ ପଲେଇ ଆସିଲା ଆମର କ୍ୟୁଟୁ ଛୁଆ। ଦେଖୁନ୍, ଦୁଇ ଛୁଆ କେତେ ବଢ଼ିଆ କ୍ୟୁଟ୍ କ୍ୟୁଟ୍ ଦିଶୁଛନ୍ ନା। ଦିଅର ମାନଙ୍କ, ଗୋଟେ ଦାଦାର ଆଉ ଗୋଟେ ଦିଅରର ଝିଅ। ତ ଆମେ ବାହାରିଲୁ ଏବେ ନିନି ସାଙ୍ଗେ ଭୁଜି ଖାଇ। କାଁ ହେଲେ କି, ବହୁତ ଜଲ୍ଦି ଦେଇଥିଲେ ଭୁଜି, ତ ଆମେ ଭୁଜି ଖାଇବାର୍ ଲାଗି ବାହାରିଲୁ। କଲ୍ୟାଣ ମଣ୍ଡପର ପାଖେ ଥିଲା ଗୁଟେ ବଡ଼ ବନ୍ଧ ଗୁଟେ, ବଢ଼ିଆ ଲାଗୁଥିଲା ଆଉ ବଢ଼ିଆ ଥଣ୍ଡା ଥଣ୍ଡା ହାୱା ବି ଆସୁଥିଲା। ତ ଦେଖୁନ୍, ଏଟା ପିନ୍ଧାନି ଷ୍ଟାର୍ଟ କରିଦେଲେନ ସୀମାକେ। ତ ଏଟା ପିନ୍ଧା ପୁନ୍ଧି କରୁଛନ୍। ଆମେ ବେଶୀ ବେଲ୍ ତକ୍ ନାଇଁ ଅଟକି ପାରଲୁ, କାଁ ହେଲେ କି ପିନ୍ଧାନିଟା ବହୁତ ଲେଟ୍ ହେଲା, ମାନେ ଅନ୍ଧାର ହେଇଗଲା। ଆମକୁ ଫେର୍ ରିଟର୍ନ ଆସବାର ଥିଲା ବଲାଙ୍ଗୀର, ତ ସେଥିର ଲାଗି ଆମେ ଅଟକି ନାଇଁ ପାରଲୁ ପୁରା ଲାଷ୍ଟ ତକ୍। ତ ଅଧା ହି ଏଟା ଅଛି। ତ ଆଜିର ଏନଗେଜମେଣ୍ଟ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି କହେବେ, ଲାଇକ୍ ଟେ କରିଦେବେ ଭଲ ଲାଗିଥିଲେ। ତ ଆମେ ଦେଖୁନ୍ ଏଟା ରିଟର୍ନ ହଉଛୁଁ ବଲାଙ୍ଗୀର। ତ ଭିଡ଼ିଓଟାକେ ଇନେ ହିଁ ରଖମା, ବାଏ ବାଏ।